ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। Welcome to my mini vlog. ତ ଚାଲ, ଆଜି ତମକୁ ବତଉଛେ ମଣ୍ଡା ପିଠା କେନ୍ତା କରି କରସନ୍ ଯେ। ତ ଏଇଟା ମୁଇଁ ତ ଅରୁଆ ଚାଉଲକେ 3-4 ଘଣ୍ଟା ବତୁରେଇ କରି ତାକେ ଗ୍ରାଇଣ୍ଡ କରି କରି ଏଇଟା ତାପରେ କଢ଼େଇରେ ବସେଇକି ନେଲି ମୁଇଁ ଗରମ। ଆଉ ଗରମ କରବାର୍ ଲାଗି, ମାନେ ଘାଣ୍ଟବାର୍ ଲାଗି, ଆଉ ସେଥିରେ ନୁନ୍ ଆଉ ଚିନି ଠିକ୍ ସେ ଦେମା। ତାପରେ ଏଇଟା ଟିକେ ଟିକେ ଘାଣ୍ଟୁଥିମା, ହେଲେ ଏଇଟା ତଲେ ଲଟକି ଯିବା। ତାପରେ ଏଇଟା ସବୁ ଦେଖ, ଏନ୍ତା ଟିକେ ଟିକେ ହେବା। ଏଟାକେ ଟାଇମ୍ ଟୁ ଟାଇମ୍ ଟିକେ ଘାଣ୍ଟବାର୍ ଲାଗି ପଡ଼୍ସି। ତାପରେ ରେଡ଼ି ହେଇଗଲା ଆମର୍ ଇଟା। ତାପରେ ଏଟାକେ ଏନ୍ତା ସଫ୍ଟ ଅଟା ମେନ୍ତା ଚିଟକି ନେମା ଆଉ ଟିକେ ରେଷ୍ଟ ଲାଗି ଛାଡ଼ି ନେମା। ତାପରେ ନଡ଼ିଆକେ କୁରି କୁରା କରି ରଖିନେମା। ତାପରେ ବାଦାମକେ ବି ଭାଜି ପକାମା। ତାପରେ ବାଦାମ ବି ଭାଜି ହେଇ ସାରିଲା ପରେ ତାପରେ ନଡ଼ିଆ କୁରାକେ ଆଉ ଟିକେ ଭାଜି କରି ସେଥିରେ ଚିନି ଆଉ ଇଲାଚି ଆଉ ତାପରେ ସେ ଭଜା ହେଇଥିଲା ବାଦାମକେ ଟିକେ ଗୁଣ୍ଡ କରିକିରି ଗ୍ରାଇଣ୍ଡ କରିକିରି ଦେଇନେମା। ତାପରେ ଏଇଟା ପିଠା ଭିତରେ ଏନ୍ତା ଦେଇନେମା ପୁର ହିସାବେ। ତାପରେ ଇଟଲି ଛାଞ୍ଚରେ ଟିକେ ଷ୍ଟିମ୍ କରିନେମା। ତାପରେ ରେଡ଼ି ହେଇଗଲା ଆମର ମଣ୍ଡା ପିଠା। ଆପଣମାନେ ବି ଥରେ ଟ୍ରାଏ କରୁନ୍, କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ରହିଲି, ରାଧେ ରାଧେ।